ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଏବେ ଦେଖୁନ୍, ଏବେ 7 ବାଜିଲାନ, ଆଉ ଏବେ ଆମେ ଗୋଟେ ଜାଗାକେ ଯିବାର୍ ଲାଗି ବାହାରଲୁନ। ଆଉ ଦେଖୁନ୍, ନୂଆ ଶାଢ଼ୀଟେ ପିନ୍ଧିଛେଁ ଏଇଟା। ଏଇଟା ଶସ୍ତିଆଟା ଗୋଟେ, 800 ଟଙ୍କା ଦେଇକରି ଏଇଟା ଆଣିଥିଲି, ବାକି ବଢ଼ିଆ ଦିଶୁଛେ। ତ ଚାଲୁନ୍ ଯିମା, ଆମେ କାହିଁ ଯାଉଛେଁ ଯେ ମୁଇଁ ଆପଣମାନଙ୍କୁ ବତାମି। ସମସ୍ତେ ବାହାରଲେନ, କାହିଁ ଯାଉଛୁଁ, କିଏ କିଏ ଯାଉଛୁଁ, ସବୁ ବତାମି, ଚାଲ। ଲକ୍ ବି ଖୋଲବାର୍ କେ। ଇଟା ଆମେ ଯାଉଛୁଁ ଟିଟଲାଗଡ଼, ଆଉ ଆଜି ନାନୀ ଘରର୍ ତାକର୍ ରୁଦ୍ରାଭିଷେକ ଅଛେ ଟିଟଲାଗଡ଼ ଶିବ ମନ୍ଦିର ଠାନେ। ବେଲେ ଇଟା ଆମେ ବରଗାଁ ଛକ୍ ଠାନେ ଇଟା ଅଟକିଛୁଁ, ଆଉ ଆମେ ଜଲ୍ଦି ଜଲ୍ଦି ଉଠିକରି ବାହାରିକରି ପଲେଇ ଆଇଛୁଁ ଇଟା, ଯେହେତୁ ଜଲ୍ଦି ଗଲେ ଜଲ୍ଦି, ଚଣ୍ଡୀପାଠ ବି ଅଛେ ଆଉ ରୁଦ୍ରାଭିଷେକ ବି ଅଛେ, ତ ଆମକୁ ବହୁତ ଲେଟ୍ ଲାଗ୍ବା। ବେଲେ ଇଟା ବରଗାଁ ଛକ୍ ଦେଖୁନ୍, ହଁ, ଇନେ ନିକେ କଫି ପିଇବାର୍ ଲାଗି ଇଟା ଆମେ ଅଟକିଛୁଁ, ଆଉ କଫି ବି ପୁରା ମସ୍ତ ଟେଷ୍ଟି ଲାଗଲା। ସକାଲୁ ସକାଲୁ ଇଟା ଚାହା କଫି ପିଇ ପୁଆ କରି ଫେର୍ ଇହାଦେ ବାହାରମୁ ଯିବାର୍ ଲାଗି। ଆଉ ନିକେ ଜଲ୍ଦି ଗଲେ ଜଲ୍ଦି ଷ୍ଟାର୍ଟ ହେଲେ ନିକେ ଜଲ୍ଦି ସରବା। ବେଲେ ଇହାଦେ ତଥାପି ବି 8:30 ପାଖାପାଖି ହେଇଗଲାନ। ଆମେ ଯଉନ୍ ଯଉନ୍ ଯେନ୍ତା ହେଲେ ବି 9, 9:30 ତ ହେଇ ଏକା ଯିବା। ଟିଟଲାଗଡ଼ ଶିବ ମନ୍ଦିରେ ନିକେ କଲେ ଗୁଟେ ସୁବିଧା କି କିଛି ବି ଜିନିଷ୍ ପତର୍ ନାଇଁ ଲାଗେ, ଯାହା ଫଲ୍ ମୂଲ୍ ହେଲା କି ଫୁଲ୍ ହେଲା, ହେଟା ନେଇକରି ଯିବାକେ ପଡ଼୍ସି। ସେମାନେ ସବୁ ଆରେଞ୍ଜ କରିଥିସନ୍, କିଛି ବି ନିଜକେ କରବାକେ ନାଇଁ ପଡ଼େନ। ଆଉ ଏଇଟା ଆମର୍ ଆୟୁଷ ଚଲଉଛନ୍ ଗାଡ଼ି ଦେଖୁନ୍, ଆଉ ବଡ଼ ହେଇଗଲେନ, ଆଉ ଇହାଦେ ଗାଡ଼ି ଚଲେଇ ପାରଲେନ। ବାବୁରେ, ଏଇଟା ଆମେ ଗାଁ ଆଇଛୁଁ। ଇଆଡ଼େ ପୂଜା ଷ୍ଟାର୍ଟ ହେଲାନ, ଆଉ ଆଜି କେତେ ଭିଡ଼ ଅଛନ୍ ଦେଖୁନ୍ ମନ୍ଦିର। ତ ଇନେ ବସିଛେଁ ମୁଇଁ ଇଟା, ଏଇ ତ ଆମକୁ ରାଏତ୍ ହେଇଯିବା। ଆଉ ମାମୁନ୍ ଘରେ ଆସୁଛନ୍, ତାପରେ ଝୁନି ଘର ଆଡ଼େ ଟିକେ ଯିମି, ହେମାନେ ଆସୁନ୍ ଆରୁ। ॐ नमो ब्रह्मण्यदेवाय गुरुणैताय च जगद्धिताय कृष्णाय गोविन्दाय नमो ब्रह्मणाय नमः। आसनं ददामि स्वाहा। आसनं ददामि। सुगन्धानि मालभ्यामि, सर्वमयानि तानि पुष्पाणि गृहाण। माल्यादिसौगन्धं पुष्पाणि प्रतिगृहीतां पुष्पं समर्पयामि नमः। ॐ काण्डात् काण्डात् प्ररोहन्ति पर्खा पर्खात् परिदेवानो दुर्गे प्रसंसहस्रेण शतेन चतुर्वाङ्कुरान्। ସିଆଡ଼େ ପୂଜା ଚାଲିଛେ, ଇଟା ଆମେ କୁସେର୍ ପଣା ପିଇବାର୍ ଲାଗି ତଲକେ ଇଟା ଉତରିକରି ଆସିଛୁଁ, ଯେନ୍ତା କି ଆଜି ସଂକ୍ରାନ୍ତି ଏକାଦଶୀ ବହୁତ ବଢ଼ିଆ ଦିନ ଅଛେ, ତ ସେଥିର୍ ଲାଗି ଆଜି କିଛି ବାହାରର୍ ଜିନିଷ୍ ଖାନା ପିନା କରି ନାଇଁ ହୁଏ, ତ ସେଥିର୍ ଲାଗି ଇଟା କୁସେର୍ ପଣା ପିଇଲୁ। ତାପରେ ପୂଜା ଦେଖୁନ୍, ଇଟା ଅଭିଷେକ ଷ୍ଟାର୍ଟ ହେଲାନ। ॐ नमस्तु अनन्ताय सहस्रमूर्तये सहस्रपादाक्षिमूलभावे सहस्रनाम्ने पुरुषाय शाश्वते सहस्रकोटियुगधारिणे नमः। ॐ अनन्ताभ्यो नमः। ध्यानान्ते मन्त्रपुष्पाञ्जलि समर्पयामि नमः। जाएगी आद्या घर, जाएगी। आद्या तीन बार फोन कर चुकी है, कब मामुन आएगी, कब मामुन। लिपस्टिक लगाई है। पयःस्नानं समर्पयामि। पयः पृथिव्यां पय ओषधीः च पयो दिव्यन्तरिक्षे पयोधा पयः प्रविशन्ति मह्यं पयःस्नानं समर्पयामि। पयःस्नानान्ते शुद्धोदकजलस्नानं समर्पयामि नमः। शुद्धोदकजलस्नानान्ते आचमनीयं जलम्। ହେଇଗଲା। ବସିକି ପିଇବ। ଖରାରେ ବି ବସି ଆଡ଼କେ, ଇନ, ଇନ ବସ, ଇନ ବସ। ପିଇବୁ? ଓଁ ବୀଜଂ କପର୍ଦ୍ଦିନଂ ବିଶଲ୍ୟବାଣପାଣିଗ୍ରାହୀ ସଶଲ୍ୟାଂ ଛିନ୍ଦତି ନମଃ ଶିବାୟ ସିଦ୍ଧହରିଶ୍ୱାୟ ନମଃ। ହୃଦୟସ୍ନାनं ସମର୍ପୟାମि ନମଃ। ସ୍ନାନାନ୍ତେ शुद्धोदकजलस्नानं समर्पयामि नमः। शुद्धोदकजलस्नानान्ते आचमनीयं जलम्। ॐ नमः शम्भवाय च महिमवाय च नमः, शङ्कराय च महेश्वराय च नमः, शिवाय च शिवतराय च। ॐ नानासुगन्धद्रव्याञ्जनं। नमः। ॐ त्रिदलं त्रिगुणाकारं त्रिनेत्रश्च त्र्यायुधं त्रिजन्मपापसंहारं बिल्वदलशिवार्पणे नमः। त्रिदलं त्रिगुणाकारं त्रिनेत्रश्च त्र्यायुधं त्रिजन्मपापसंहारं बिल्वदलशिवार्पणे नमः। ॐ त्रिदलं त्रिगुणाकारं त्रिनेत्रश्च त्र्यायुधं त्रिजन्मपापसंहारं बिल्वदलशिवार्पणे नमः। ॐ त्रिदलं त्रिगुणाकारं त्रिनेत्रश्च हंसासन गरुडासन, हंसासन गरुडासन, वृषवाहन साजे। ॐ हर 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 महादेव। द्वय भुज चार चतुर्भुज, दश भुज अति शोभे, शिव दश भुज अति शोभे। ତ ଦେଖୁନ୍, ଇଟା ନିକେ ରୁଦ୍ରାଭିଷେକ ଖାଲି ସରିଛେ, ହୋମ ନାଇଁ ସରବାର୍ ତାଲି, ତାପରେ ହୋମ ବାକି ଅଛେ ତାଲି। ବେଲେ ଇଟା ଆମେ ଯେତେ ଆସିଥିଲୁ ନିକେ ସମସ୍ତେ ଇଟା ପ୍ରସାଦ ପାଇବାର୍ ଲାଗି ଇଟା ବସଲୁନ। ଆଉ ଆଜିର ପ୍ରସାଦ ନିକେ ବହୁତଟେ ଆଇଟମ୍ ହେଇଥିଲା ପୁରା। ଆଉ ଆମେ ତ ଖାଇସାଇଲୁ, ତାପରେ ନିକେ ମନ୍ଦିରର ଯେତେ ପୂଜାରୀ ମାନେ ଯେତେ ଅଛନ୍, ସେମାନେ ପୁରା ପଖାଲ ପାକ୍ କରିକରି ନିକେ ପଖାଲ ଖାଉଛନ୍ ହେଟା। ଆଉ ଇଟା ଇଆଡ଼େ ସିଆଡ଼େ ହେଟା ହୋମ ଲାଗି ଷ୍ଟାର୍ଟ କଲେନ। ରୁଦ୍ରାଭିଷେକର ହୋମ ହେବା, ତାପରେ ଏତକ ଚଣ୍ଡୀପାଠ ଷ୍ଟାର୍ଟ ହେବା। ଇହାଦେ ଇଟା ନିକେ ଦେଖୁନ୍, 3 ବାଜିଗଲାନ ପୂଜା ସରୁନ୍ ସରୁନ୍। ବେଲେ ଇଟା ଆଉ ଇହାଦେ 4 ଘଣ୍ଟା ଲାଗ୍ବା, ଯେନ୍ତା ହେଲେ ବି 7 ବାଜବା ଆମକୁ ଯାଉନ୍ ଯାଉନ୍, 9-10 ବି ବାଜିପାରେ। ବେଲେ ସିଆଡ଼େ ହେଟା ଦେଖୁନ୍, ହୋମରେ ହେଟା ବସିଛନ୍ ନାନୀ ଘରେ ହେଟା। ବେଲେ ଝୁନି ବି ଆସିଛେ, ସେ ବି ଆଜି ସଂକ୍ରାନ୍ତି ଉପାସ କରୁଛେ, ସେ ନାଇଁ ଖାଇ। ଆଦ୍ୟା ହେଟା ପୁରୀ ତରକାରୀ ଖାଇକରି ଆସିଥିଲା। ବେଲେ ଆମେ ଇହାଦେ ଯାଉଛୁଁ, ତାକର୍ ଘରୁ ଟିକେ ବୁଲି ବୁଲା କରି ହେଟା ଆସ୍ମୁ। ଆଉ ଇଟା ଦେଖୁନ୍, ଇଟା ଝୁନି ଘରକେ ପଲେଇ ଆସ୍ଲୁନ। ଆଜି ସଂକ୍ରାନ୍ତି ଯେହେତୁ, ଜିତୁ ବି କରସନ୍, ଝୁନି ଦୁଇ ଜଣ କରସନ୍। ବେଲେ ଇଟା ଆସ୍ଲା ହେନୁ, ଆଉ ହେଟା 3, 3:30, 4 ପାଖାପାଖି ଇଟା ହେଇଯିବା। ବେଲେ ଇଟା ପୁରୀ ତରକାରୀ ତ କରିଦେଇଥିଲା, ହେଟା ସମସ୍ତେ ଖାଇଥିଲେ। ଆଉ ଇଟା ପୁରୀ ଛାନଲା ହେଟା ଗରମ ଗରମ, ଇହାଦେ ଏମାନେ ଖାଇବେ ଦୁଇ ଜଣ ହେଟା। ଆଉ ରାତିରେ ଫେର୍ ତାକର୍ ଜାଗରଣ ଅଛେ ସଂକ୍ରାନ୍ତି। ବେଲେ ଇଟା ଗୁଟେ ବର୍ଷ ହେଇଗଲା, ବେଲେ ଆର ମାସେ ଇଟା ଯେନ୍ ପଣା ସଂକ୍ରାନ୍ତି ହେବା, ସେ ଟାଇମ୍ରେ ସେମାନେ ହେଟା ଉଦ୍ଯାପନ କରବେ। ଏଟା ଶାଗୁ ଖିରି ବନେଇଥିଲା, ବେଲେ ଏଟା ଶୁଖି ଯାଇଛେ, ବେଲେ ଗୁରସ୍ ଟିକେ ହେଥିରେ ହେଟା ମିଶାବା। ବେଲେ ଏଟା ଖିରି ଖାଇବୁ କେଁ ବୋଲୁଥିଲା ଯେ ନାଇଁ ରେ ବୁଆ, ଇହାଦେ ତ ପୁରା ପେଟେ ଭାତ୍ ପ୍ରସାଦ ଖାଇକରି ଆସିଛୁ, ତ ପୁରା ପେଟ୍ ଫୁଲ୍ ଅଛେ ଇହାଦେ ହେଟା। ଆଉ ଏମାନେ ଏଟା ଖାନା ପିନା ହେଟା କରବେ ଇହାଦେ, 4 ପାଖାପାଖି ହେଇଗଲାନ। ତାପରେ ଆମେ ଟିକେ ଏଟା ବୁଲାବୁଲି ଟିକେ, ବୁଲାବୁଲି ବେଲେ ରେଷ୍ଟ କରି ଆସିଛୁନ, ପୁରା ସକାଲୁ ଆସ୍ଲୁନ। ଆଉ ଆଦ୍ୟା ଥାକି ନି ଦଉଥି ପୁରା, ମାମୁନ୍ କେତେବେଲେ ଆଏବା, ମାମୁନ୍ କେତେବେଲେ ଆଏବା ବୋଲିକିରି। ତ ଏଟା ସମସ୍ତେ ଏଟା ଟିକେ ପଲେଇ ଆସ୍ଲୁ, ବାକି ମାନେ ସମସ୍ତେ ହେଟା ଅଛନ୍ ମନ୍ଦିର୍ ଥି। ଆଉ ତାପରେ ଆମେ ଏଟା ଟିକେ ବୁଲାବୁଲି କରିକିରି ତାପରେ ଖାଏ ହେଟା। ଆକ୍ଚୁଆଲି ନିକେ ମାମୁନ୍ ହେଟା ନିକେ ବାଥରୁମ୍ ଯିବାର୍ ଲାଗି ବି ଆସିଥିଲା, ସେଥିର୍ ଲାଗି ହେଟା ଆସ୍ଲୁ। ଆଉ ତାର୍ ହେଟା ବାଥରୁମ୍ ସବୁ ସରଲାନ, ତାପରେ ଇହାଦେ ହେଟା ଟିକେ ଅଧା ଘଣ୍ଟା ଘଣ୍ଟେ ରହେମୁ। ଆଉ ହେଟା ଇନକେ ଆସିକରି ଘରକେ ଟିକେ ନି ବୁଲି ଆସ୍ଲେ ବି ତ ଭଲ୍ ନି ଲାଗେ, ହେଲେ ସେଥିର୍ ଲାଗି ବୁଲାବୁଲି ସରଲା। ତରଭୁଜ ବି ବାହାର କରିଦେଇଛେ ମାମୁନ୍ ଲାଗି, ତରଭୁଜ ଖାଏବା ବୋଲିକିରି। ତାପରେ ଏଇଟା ଇହାଦେ ଆମେ ଦେଖୁନ୍ ଯାଉଛୁନ। ଆମର୍ ଇଥର ମୋର୍ କଥା କହୁଛେ, ମୁଇଁ ଇଥର କିଛି ବି ଧ୍ୟାନ ନି ଦେଇ ମୋର୍ ଗମଲା ମାନକୁ। ଏନ୍ତା ସିଚୁଏସନ୍ ହେଇଗଲା ଯେ ନିକେ କିଛି ନି କରିପାରି। ଆଉ ଏଇଟା ବାଟ ମଙ୍ଗଳା ପୂଜା କରସି ଝୁନି। ଦେଖୁନ୍, ସବୁ ମଙ୍ଗଳବାର, ଆମର୍ ଚୈତ ମାସର ଚାରିଟା ମଙ୍ଗଳବାର ଏଇଟା କରସି। ବେଲେ ଏଇଟା କୁଠି କାଟିଛେ, ଆଉ ତାର୍ ଲାଗି ମୁଇଁ ହେଟା ଗେରୁ ଆନି ଦେଇଥିଲି ବି, ହେଟା ସବୁ ଗେରୁ କଲର୍ ଘସବା, ନେକ୍ସଟ ମଙ୍ଗଳବାର ଆସଲେ କରବା ବୋଲିକିରି। ଆଉ ମୁଇଁ ତ ନି କରବାର୍, ମୁଇଁ ସାଧା ମଙ୍ଗଳବାର ଆମେ ଯେନ୍ତା କରସୁଁ ନାଇଁ କି, ଛେନା ପେନା ଦେଇକରି ହେନ୍ତା କରି ହେଟା କରୁଛୁଁ। ନାନୀ ବି କରୁଛନ୍, ମୁଇଁ ବି କରୁଛେଁ, ଆଉ ଇ ବାଟ ମଙ୍ଗଳା କରୁଛେ। ବେଲେ ଏଇଟା ବାହାରଲୁ ନ ଯିବାର୍ ଲାଗି ହେଟା ଦେଖୁନ୍, ଆଉ ହେଟା ଯାଉଛୁଁ। ତାପରେ ମାନେ ଝୁନି ଘରେ ବି ଯିବେ, 6:30 ବଜେ ଆଡ଼େ ସଂକ୍ରାନ୍ତି ପୂଜା କରି ଯିବେ ଏଇଟା। ତାପରେ ଆମେ ବି ପୂଜା ପୂଜି ସେଆଡ଼େ ଚାଲିଛେ ତାଲି, ନାଇଁ ସରବାର୍ ତାଲି, ଆଉ ହେଟା 1.5 ଘଣ୍ଟା ବି ଲାଗ୍ବା ବୋଲିକିରି ଆଜି କହୁଥିଲେ। ତାପରେ ଏଇଟା ଆମେ ପଲେଇ ଆସିଲୁ ମନ୍ଦିରକେ। ମନ୍ଦିରରେ ଏଇଟା ଦେଖୁନ୍ ସନ୍ଧ୍ୟା ଆଳତି ଦିଆ ହଉଛେ। ଏଇଟା ସନ୍ଧ୍ୟା ଆଳତି ସରଲା ପରେ ତାପରେ ଫେର୍ ପୂଜା ଆଉ ଟିକେ ଅଛେ, ତାପରେ ସରଲେ ପଲାମୁ। त्रिभुवन जन मोहे। ओम हर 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 महादेव। अक्षमाला वनमाला। दीपं देवदयानिधि पशुपते पुरकल्पितं गृह्यताम्। सौवर्णे नवरत्नखण्डरचिते पात्रे घृतं पायसं भक्ष्यं पञ्चविधं पयोदधियुतं रम्भाफलं पानकम्। सारनामृतदुग्धमोदकरं कर्पूरखण्डोज्ज्वलम्। ताम्बूलं मनसा मया विरचितं भक्त्या प्रभो। ଭାଇ, ଭାଇ, ଶୁଣ, ଶୁଣ, କାହାର ଗୋଟେ ଫୋନ୍ଟେ ଆସିଥିଲା। ତମେ ଏ ରୁଦ୍ରାଭିଷେକ କଲା ବେଲେ। ଆଉ ବୋଇଲେ କି ଆମେ ସେ ଅଙ୍କଲର ମୋବାଇଲରେ ପଇସା ପଠେଇଦେମି କେଁ ବୋଲି ସେ ପଚରାଲା। ବୋଇଲେ କି ଆମେ ବିଜି ଅଛୁ, ଆମେ ଟିକେ ପଇସା ଇଆଡ଼ୁ ଯୁଁ ବାବୁ, ଏଇନେ ଠିଆ ଉଠୁଥିମା, ଗାଡ଼ି ଆଇବା ଯେ। ନାଇଁ, ଅଛି, ଇନେ ଥିମା, ଗାଡ଼ି ତ ଇନକେ ଆଇବା, ହେନକେ କାହିଁ ଯିମା ଆମେ? ଇହାଦେ କୁସେର୍ ପନା ମୁଇଁ ନି ଖାଏ କିଛି ରେ ବୁଆ। ଇନକେ ଆନା ଯେ। ଓଏ, ଓଏ। ତ ଇଟା ଦେଖୁନ୍, ଇଟା ପୂଜା ପୂଜି ସାରିକରି ଇଟା ଆମେ ସମସ୍ତେ ପଲଉଛୁଁ। ଲେଡ଼ିସ୍ ମାନେ ଗୁଟେ ଗାଡ଼ିରେ ବସିଛୁଁ, ଜେଣ୍ଟସ୍ ମାନେ ଗୁଟେ ଗାଡ଼ିରେ, ସେମାନେ ପଛେ ଆସୁଛନ୍। ଯେନ୍ତା କି ମୁଇଁ କହିଥିଲି, ଇନେ ସବୁ ସୁବିଧା ଯେନ୍ ଥିସି ବୋଲିକରି, ପୁରା ଏନ୍ତା ଠକାମୁଣା କିଛି ବି ନାଇଁ କରନ୍, ବେଶୀ ପଇସା ବି ନାଇଁ ନିଅନ୍। ଆଉ ଦିନକ ତ ନିକେ ତିନିଟା ଚାରିଟା ରୁଦ୍ରାଭିଷେକ ତ ଇନେ କମନ୍ ଏ। ପୁରା ପୂଜା ବହୁତ ବଢ଼ିଆ ସେ କରସନ୍, ଆଉ ପୁରା ମନ୍ ଖୁସ୍ ହେଇଗଲା ପୁରା। ଆଉ ନାନୀ ଘରେ ବି ଖୁସ୍ ହେଇଗଲେ, ବହୁତ ବଢ଼ିଆ ସେ ପୂଜା କଲେ। ଆଉ ଅଲଗା ଜାଗା ମାନକୁ ତ ନିକେ ସାମାନ ପତର ସେ ଯେହିଁ ତେହିଁଟା ଦେଇକରି ନିକେ ସେଟା ବି ପୂଜା କରସନ୍, ବାକି ଇନେ ନିକେ ପୁରାପୁରି ବଢ଼ିଆ ସାମାନ, ସବୁ ନୂଆ, ସବୁ ପୂଜା ହେସି। ଆଉ ଦୁବ୍ ନୁ, ସେ ବୁରୋ ପତର୍ ନୁ, ବେଲ୍ ପତର୍ ନୁ ସବୁ ପୁରାପୁରି ଆରେଞ୍ଜ କରିଥିସନ୍। ସେଟା ଗୁଟେ ବହୁତ ଖୁସ୍ ଲାଗ୍ସି, ଖାଲି ଆସିକରି ଆରାମ ସେ ପୂଜା କରିକରି ଯିବ। ତ ଚାଲୁନ୍ ଫିର୍ ଭିଡ଼ିଓକେ ଇନେ ରଖୁଛେଁ। କେନ୍ତା ଲାଗଲା ଯେ ଆପଣମାନେ କହେବେ, ଆଉ ମୋର୍ ଇ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ମାନେ ଚ୍ୟାନେଲ୍ରେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ। ଆଉ ଯେନ୍ଟା ମୁଇଁ ଟ୍ୟାଗ୍ କରିଛେଁ ସବୁ ସାମାନ ମାନେ, ଆପଣମାନେ ଯାଇକରି ସେନେ କିଛି ଯଦି ଭଲ୍ ଲାଗୁଛେ ବେଲେ ଘିନି ପାରବେ। ତ ଚାଲୁନ୍ ଫିର୍ ସମସ୍ତଙ୍କୁ ବାଏ ବାଏ, ଜୁହାର, ଗୁଡ୍ ନାଇଟ୍।